ଏକ 2500 ସ୍କୋୟାର ଫୁଟ G+1 ଇଷ୍ଟ ଫେସିଂ 4 BHK ଘର କେମିତି ତିଆରି କରିବା। ଅନ୍ୟ ସମସ୍ତଙ୍କ ଘରଠାରୁ ଭିନ୍ନ ଏବଂ ଆକର୍ଷଣୀୟ ଘର ତିଆରି କରିବା ପାଇଁ ଏହି ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ନିଜ ଘର ହେଉଛି ଜୀବନର ସ୍ୱପ୍ନ। ଏହି ସୁନ୍ଦର ଘର କିପରି ତିଆରି କରିବା ଉଚିତ? ସୋ 2500 ସ୍କୋୟାର ଫୁଟର ଏରିଆ ଏକ ମୂଲ୍ୟବାନ ଏରିଆ ଅଟେ, କିନ୍ତୁ ଏହାକୁ ସଠିକ୍ ଭାବରେ ଡିଜାଇନ୍ କଲେ ଏହାର ଆକର୍ଷଣୀୟ ବ୍ୟବହାରିକ ଦୁଇ ଗୁଣ ବୃଦ୍ଧି ପାଇପାରେ। ସୋ ଇଷ୍ଟ ଫେସିଂ ହାଉସ୍, ଜ୍ୟୋତିଷ ଏବଂ ବାସ୍ତୁ ଅନୁଯାୟୀ ପୂର୍ବମୁଖୀ ଘର ସୁଖ ଓ ସମୃଦ୍ଧି ପାଇଁ, ସ୍ୱାସ୍ଥ୍ୟ ପାଇଁ ଭଲ। Road facing design, main road ଘରକୁ ଆକର୍ଷଣୀୟ ଭ୍ୟୁ ଦେବା ପାଇଁ ଗ୍ଲାସ୍ ୱିଣ୍ଡୋ ଓ ବାଲକୋନି ଡିଜାଇନ୍ ଦେବା ଦରକାର। ଆସନ୍ତୁ ଦେଖିବା କିପରି ଏକ ସୁନ୍ଦର G+1 ଘର ତିଆରି କରିବା 4 BHK। ଏହି ଘରର ପଛପଟର ଲୁକ୍ ଏହି ଭାବରେ ପ୍ରୋଭାଇଡ଼ କରାଯାଇଛି, ଯୋଉଟାକି 4 BHK ହିସାବରେ। ତ ଚାଲନ୍ତୁ, ଫ୍ରଣ୍ଟ ଭାଗରେ କେମିତି ଅଛି। Welcome back to my channel, Construction Tech Mistri channel. ଆଜି ଆମେ ଜାନମା ଇ ଘରରେ BHK ହିସାବରେ ଜାନମା କି ବାଲକୋନି କେତେ ଫୁଟ ଅଛେ, ଆଉ ଇ ଡିଜାଇନ୍ କରବାର୍ ଲାଗି ଆମକେ କାଣା କରବାର୍ ପଡ଼ବା। ତ ଚାଲ ଉପରକେ ଯାଇକିନା ଦେଖବା, ଯେନ୍ଟା କି ସ୍ଲାବ୍ ଅଛେ ଆମର 2500 ସ୍କୋୟାର ଫିଟ୍, ଆଉ ରୁମ୍ ଭିତରେ ଭିତରେ ଯେନ୍ଟା ବାହାରେ ବାହାରେ ଅଛେ ଆମର 2000 ସ୍କୋୟାର ଫିଟ୍। ତ ଚାଲ, ବାଲକୋନି ଯେନ୍ଟା ଅଛେ, 5 ଫିଟ୍ ବାଲକୋନି ବଢ଼ିଛେ, ଯେନ୍ଟା କି ଇ ସାଇଡ୍, ଯେନ୍ଟା କି ଉପରେ ବି ବାଲକୋନି ବଢ଼ବା, ତଲେ ବି ବାଲକୋନି ବଢ଼ଲା। ତାପରେ ତ ଆମେ ଇ ଯେନ୍ ଡିଜାଇନ୍ ଆମେ କରିପାରମା। ତ ବାଲକୋନି ନିହାତି ବଢ଼ାମା, ଆଉ ରୁମ୍ର ହିସାବେ ଆମେ ଯେନ୍ଟା କି 4 BHK ହିସାବେ କେତେ ୱାଇଡ୍ ଅଛେ, କେତେ ଲେନ୍ଥ ଅଛେ, ଚାଲ ଏଣ୍ଟ୍ରି କରିକିନା ଦେଖମା। ପ୍ୟାସେଜ୍, ଘରକୁ ଏକ ଗ୍ରାଣ୍ଡ ଲୁକ୍ ଦେବା ପାଇଁ 8 ଫୁଟ ବା ତାର ଅଧିକା ଚଉଡ଼ା ଏଣ୍ଟ୍ରି ପ୍ୟାସେଜ୍ ରଖିବା ଦରକାର। ଲିଭିଂ ରୁମ୍, ଯୋଉଟା ଅତିଥିମାନେ ଆସି ଆଶ୍ଚର୍ଯ୍ୟ ହେବା ଯୋଗ୍ୟ ଏବଂ ମଡର୍ଣ୍ଣ ଲିଭିଂ ରୁମ୍ ଏରିଆ ରଖନ୍ତୁ, ଯୋଉଟା କି 15 ଫୁଟ ବାଇ 18 ଫୁଟ ଏରିଆ ବା 10 ଫୁଟ ବାଇ 13 ଫୁଟ ଏରିଆ, ଯୋଉଟା କି ଆମେ 4 BHK ହିସାବରେ ବନେଇଛୁ। ବାଲକୋନି ମଷ୍ଟ ପ୍ରୋଭାଇଡ଼ କରିବା ଦରକାର ଏହି ଭଳିଆ ଡିଜାଇନ୍ ଯଦି ଚାହୁଁଛନ୍ତି। ତ ଦେଖିପାରୁଥିବେ, ତଳ ମହଲା, ଉପର ମହଲା ଯୋଉଟା ବାଲକୋନି ଅଛି, ବାଲକୋନି ଥିଲେ ହିଁ ଏହି ପ୍ରକାର ଡିଜାଇନ୍ ଆମେ କାଢ଼ିପାରବା। ସାଇଡ଼୍ରେ ଦେଖିପାରୁଥିବେ ସିଢ଼ି ଘର ଅଛି, ଆଉ ଏଇଟା ବାଲକୋନି ଅଛି। ସୋ ଗାଇଜ୍, ଚାଲ ଏଣ୍ଟ୍ରି କରିକି ଆମେ ଦେଖିବା ରୁମ୍, ଆମେ ରୁମ୍ କେମିତି ଅଛି, ଯୋଉଟା କି ଏଠି ଚାରିଟି ରୁମ୍ ଅଛି, 4 BHK room ଅଛି। ତ ପ୍ରଥମେ 1 ନମ୍ବର ରୁମ୍କୁ, ପ୍ରଥମେ ଲିଭିଂ ରୁମ୍, ଯୋଉଟା କି ଅତିଥି ଦେଖିଦେବ ତ ଆଶ୍ଚର୍ଯ୍ୟ ହେଇଯିବ। ଆଉ ସେ ଭାବରେ ମଡର୍ଣ୍ଣ ଲିଭିଂ ରୁମ୍ ରଖିବା ଦରକାର, ଯୋଉଟା କି 15 ଫୁଟ ବାଇ 18 ଫୁଟ ବା ଲିଭିଂ ରୁମ୍ ଯୋଉଟା କି BHK ହିସାବରେ ଯୋଉ ଭଡ଼ା ଦେବା, ସେଇ ହିସାବରେ ଯଦି ଆମେ ରଖିବା, ତାହେଲେ 10 ଫୁଟ ବାଇ 13 ଫୁଟ ରଖିବା, ଯୋଉଟା କି ଆଲମିରା ବି ସେଇ ରୁମ୍ରେ ପ୍ରୋଭାଇଡ଼ ହେବ। ତ ଚାଲ, ଏ ରୁମ୍ରେ କିଚେନ୍ ଥିବ, ତ କିଚେନ୍ ବି ଆମେ ଦେଖିବା, କିଚେନ୍ କୋଉ ଟାଇପ୍ରେ କିଚେନ୍ ଅଛି। ତ ଦେଖିପାରୁଛନ୍ତି, ଏଇଟା କିଚେନ୍, ଯୋଉଟା କି ସେଲ୍ଫ ଟାଇପ୍ର ଅଛି, ଆଉ ସେଠି ଆମର ଆଲମିରା ସେଟ୍ ବି ଲଗାଯାଇଛି। ସୋ ଗାଇଜ୍, ଏଇ ଆଲମିରା ବକ୍ସ ଯୋଉଟା ପ୍ଲେଟ୍, ସେଇଟା କେମିତି ତିଆରି କରାଯାଏ, ସେଇଟା ଦେଖିବାକୁ ଚାହୁଁଛନ୍ତି ତ ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ। ଆଉ ତାଜା ଯୋଉଟା କୁହାଯାଏ, ଯୋଉଟା ଏଲ୍ ସେପ୍ ତାଜା ହୁଏ, ସେଟା ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ କି ତାଜା କେମିତି ତିଆରି କରାଯାଏ, ଯୋଉଟା କି ଗନ୍ ରିଙ୍ଗ ସେଠି ଲାଗେ। ତ ଯୋଉଟା ଏଲ୍ ସେପ୍ ତାଜା ଆଉ ସେ ଆଲମିରା କେମିତି ତିଆରି କରାଯାଉଛି, ସେଇଟା ବି ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ, ଅଲରେଡ଼ି ଭିଡ଼ିଓ ବନେଇ ସାରିଛି। ମାଷ୍ଟର ବେଡ଼ରୁମ୍ ଆମେ କେତେ ରଖିବା ଦରକାର, ଯୋଉଟା କି ଲାଟ୍ରିନ୍ ବାଥରୁମ୍ ଆଟାଚ୍ ହେଇକିନା ଥିବ। ତ ପ୍ରଥମେ ତ 12 ଫୁଟ ବାଇ 14 ଫୁଟ ବା 13 ଫୁଟ ବାଇ 11 ଫୁଟ ଆମେ ରଖିବା ଦରକାର, ଯୋଉଠୁ ରୁମ୍ରେ ଆମେ ଆଲମିରା ବି ଥିବ ଆଉ ବାଥରୁମ୍ ଆଟାଚ୍ ହେଇକି ଥିବ। ପ୍ରତି ରୁମ୍ରେ ଆମେ ଭେଣ୍ଟିଲେଟର୍ ଦେବା, ଯୋଉଥିରେ ଆମ ଝରକା ଥିବ। କମନ୍ ବାଥରୁମ୍ ଅତିଥିମାନଙ୍କ ପାଇଁ ଥିବା ଦରକାର, ତ ଏହା ନିହାତି ଆବଶ୍ୟକ। ତ ଦେଖ, ଯେନ୍ଟା କି କେତେଟା ସୁଟ୍ ଅଛେ, ଗୁଟେ ସୁଟ୍ ଅଛେ, ଆଉ ଦୁଇଟା ସୁଟ୍ ଅଛେ, ତିନିଟା ସୁଟ୍ ଅଛେ, ଚାରଟା ସୁଟ୍ ଅଛେ। ତ ଏଇନା ଚାରଟା ସୁଟ୍ ଅଛେ। ତ ଚାଲ ଦେଖି ପକାମା, ଇଆଡ଼େ ଯିମା, ଯେନ୍ଟା କି ପହଲା ତ ଦେଖିମା ଇ ରୁମ୍। ଆଉ ଏଇଟା ଏଣ୍ଟ୍ରି କଲେ, ଏଣ୍ଟ୍ରି କଲା ତ ଆମର ୱିଣ୍ଡୋ ଅଛେ, ଯେନ୍ଟା କି ସିଲ୍ ୱିଣ୍ଡୋ ଅଛେ, ଝରକା କହେମା। ଆଉ ଚାଲ ଭିତରକେ ଯିମା। ତ ଲେଫ୍ଟ ସାଇଡ଼୍ ଦେଖମା, ଇଆଡ଼େ ଷ୍ଟୋର୍ ରୁମ୍ ଅଛେ। ଛୋଟିଆ ଷ୍ଟୋର୍ ରୁମ୍ ହିସାବେ ଅଛେ। ଆଉ ଏଇଟା ଯେନ୍ଟା କି ଏଲ୍ ସେପ୍ ତାଜା ଅଛେ, ଦେଖିପାରୁଛ, ଏଲ୍ ସେପ୍ ତାଜା, ଯେନ୍ଟା କି ଏଲ୍ ସେପ୍ ତାଜା ଆମେ ରୋଷେଇ ଘର କରିପାରମା। ତ ଗୁଟେ ଗୁଟେ ଛୋଟିଆ ଛୋଟିଆ ପରିବାର ହିସାବେ ଏଇଟା ଯେନ୍ଟା କି ଭଡ଼ା ରୁମ୍ ଟାଇପ୍ର ଏଇଟା ବନା ହେଇଛେ। ତ ଏଲ୍ ସେପ୍ ତାଜା ଅଛେ। ତ ରୁମ୍ର ଏଣ୍ଟ୍ରି କଲା ପରେ ଦେଖିପାରିଲେ, ଏ ସାଇଡ଼୍ ଯେନ୍ଟା ରୋଷେଇ ଘର ତାଜା ଅଛେ, ଏଇଟା ହଲ୍ ଅଛେ, ଯେନ୍ଟା କି ବେଡ଼ରୁମ୍ ଅଛେ। ଆଉ ବେଡ଼ରୁମ୍ ସାଙ୍ଗେ ଆଟାଚ୍ ଟଏଲେଟ୍ ଥିବା। ଟଏଲେଟ୍ ଆମର ରାଇଟ୍ ସାଇଡ଼୍ରେ ଅଛେ। ତ ଏଇଟା ଦେଖିପାରୁଛ, ଯେନ୍ଟା କି ଟଏଲେଟ୍ ଅଛେ। ଆଉ ଚାଲ, ଟଏଲେଟ୍ କେନ୍ ସେପ୍ରେ ଅଛେ ଦେଖମା। ଦେଖିପାରୁଛ, ଟଏଲେଟ୍ ବାଥରୁମ୍ ଗୁଟେ ଜାଗାରେ ଆଟାଚ୍ ହେଇକିନା ଅଛେ, ଯେନ୍ଟା କି ଟଏଲେଟ୍ ଆଉ ବାଥରୁମ୍। ତ ତ ଗୁଟେ ପରିବାର ହିସାବେ ଦେଖିଥିଲେ ଯେନ୍ଟାକି ଡବଲ୍ ସୁଟ୍ ଅଛେ, ଆଉ ଇଟା ଗୁଟେ ବେଡ୍ ଅଛେ। ତ ଗୁଟେ ବେଡ୍ରେ ଯେନ୍ଟାକି ଗୁଟେ ଆଲମିରା ଆଉ ନିହାତି ଦରକାର। ତ ସେ ହିସାବେ ଆମର ଆଲମିରା ଇ ସାଇଡ଼୍ରେ ଅଛେ, ଆଉ ଆଲମିରା ସେପ୍ ଦେଖିପାରୁଛ। ତ ସୋ ଗାଇଜ୍, ଇଟା କହେସନ୍ ସେଲ୍ଫ, ଆଉ ସେଲ୍ଫ କେନ୍ତା କରି ବନାସନ୍, ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିପାରବେ। ତ ଏଇ ସେଲ୍ଫ ଆମେ କେନ୍ତା କରି ବନା ହେସି, ସେଟା ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ, ଯଦି ସେଲ୍ଫ ନାଇଁ ବନାବେ ବୋଲେ। ଆଉ ଇଟା କେନ୍ତା କରି ଯୁଡ଼ାବେ, ସେଟା ବି ଲିଙ୍କ୍ ଲଗେଇଦେବି, ଯାଇକିନା ଦେଖିବେ। ତ ଅଲରେଡ଼ି ସବୁ ପୁଟି ମରା ଚାଲିଛେ, ଯେନ୍ଟାକି ଫିନିସିଂ କରାହେଇଛେ କଲ୍। ତ ଚାଲ ଦେଖମା, ଏଟା ଆଉ ଗୋଟେ ଦେଖମା, ଯେନ୍ଟାକି ଡବଲ୍ ସୁଟ୍। ତ ଇଟା ଗୋଟେ ସୁଟ୍ ଗଲା, ନେକ୍ସଟ ସୁଟ୍ ଯେନ୍ଟା ଆମର 3 ନମ୍ବର ସୁଟ୍ ଅଛେ ଇଟା। ତ ଚାଲ ଇନାକେ ପଶିକିନା ଦେଖମା, ଯେନ୍ଟାକି ଇଟା କିଚେନ୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ନାଇଁ ଭୁଲବେ। ଆଉ ରଡ଼୍ କେନ୍ତା କରି ବାନ୍ଧସନ୍, ସ୍ଲାବ୍ ରଡ଼୍ କେନ୍ତା କରି ବନ୍ଧା ଯାଏସି, ଆଉ କେନ୍ତା କରି ମେଜରମେଣ୍ଟ ଜାନବେ କି ଇଟା ମେଜରମେଣ୍ଟ ଜାନବେ, ସ୍ଲାବ୍ ମେଜରମେଣ୍ଟ ଜାନବେ, ତ ଲିଙ୍କ୍ ଲଗେଇଦେବି, ଯାଇକିନା ଭିଡ଼ିଓ ଦେଖି ପକାବେ। ଭିଡ଼ିଓ ଲାଷ୍ଟ ତକ୍ ଦେଖ, ଜାନି ପାରବ ବଜେଟ୍ ଇନେ କେତେ ବଜେଟ୍, କେତେ ଟଙ୍କା ଖର୍ଚ୍ଚ ହେଇ ପାରବା। ଅଛି। ଆଉ ଇଆଡ଼େ ଦେଖମା ଯେନ୍ଟାକି, ଚାଲ। ସୋ ଦେଖିପାରଲେ ଯେନ୍ଟାକି 1 ନମ୍ବର ଥିଲା, 2 ନମ୍ବର ଥିଲା, ଆଉ ଏବେ ଆମେ ଜାନମା 3 ନମ୍ବର ରୋଷେଇ ରୁମ୍। ତାହେଲେ 3 ନମ୍ବର ରୁମ୍କେ ଯିମା। ତ ଦେଖିପାରୁଛ ରୁମ୍ ଯେନ୍ଟାକି ଅଛେ, ଆଉ ଇଟା କହେସନ୍ ଭେଣ୍ଟିଲେଟର୍, ଯେନ୍ଟାକି ଏୟାର କଣ୍ଡିସନ୍ ନେବା। ଆଉ ଭେଣ୍ଟିଲେଟର୍ ତ ନିହାତି ଦରକାର ରୁମ୍ରେ, ତ ଯେନ୍ଟାକି ଇଆଡ଼େ ବି ଭେଣ୍ଟିଲେଟର୍ ଅଛେ, ଆଉ ଇଟା ୱିଣ୍ଡୋ ଅଛେ। ତ ସେ ସାଇଡ଼୍କେ ଆମେ ଦେଖମା ରୋଷେଇ ଘର, ସେ ସେନ୍ତା ଯେନ୍ତା ସେ ରୁମ୍ରେ ଥିଲା, ଇଟା ବି ଆମର ଯେନ୍ଟାକି ଆଲମିରା ଅଛେ, ଆଉ ସେଲ୍ଫ ଅଛେ, ଆଉ ଇଟା ଅଛେ ଯେନ୍ଟାକି ଲେଫ୍ଟ ସାଇଡ଼୍ନେ ଆମର ଏଲ୍ ସେପ୍ ତାଜା ଅଛେ, ଯେନ୍ଟାକି ଆମେ କିଚେନ୍ କହେମା। ଆଉ ଦେଖିପାରୁଛୁ ଯେନ୍ଟାକି ୱିଣ୍ଡୋ ଅଛେ, ୱିଣ୍ଡୋ ସାଇଡ଼୍ରେ ଆମେ କିଚେନ୍ ରଖିପାରମା। ଇଟାକେ ବେସନ୍ କହେମା ଆମେ, ଯେନ୍ଟାକି ଇ ସାଇଡ଼୍ରେ କିଚେନ୍ ରଖିପାରମା। ତାପରେ ଆମର ଯେନ୍ଟାକି ଇଟା ରୁମ୍ ଅଛେ, ଆଉ ଇଟା ଗୁଟେ ରୁମ୍ ଅଛେ, ଯେନ୍ଟାକି ସେଟା ଗୁଟେ ରୁମ୍ ଅଛେ। ସେ ରୁମ୍ର ଆଲମିରା ଯେନ୍ଟାକି ସେଠି ଆମର ଏଟାଚ୍ ହେଇକିନା ଥିବା। ତ ଦେଖିପାରୁଛ, ଇଆଡ଼େ ଆମର ଆଲମିରା ଏଟାଚ୍ ଅଛେ। ଦେଖିପାରୁଛ, ଆଲମିରା ଏଟାଚ୍ ଅଛେ, ଯେନ୍ଟାକି ଇଟା ଭଡ଼ା ଦେବା ସୁଟ୍ରେ ଆମେ ବନାମା। ତ ଇଟା ଅଛେ ଯେନ୍ଟାକି ଲାଟ୍ରିନ୍ ବାଥରୁମ୍ ଅଛେ, ଆଉ ଲାଟ୍ରିନ୍ ବାଥରୁମ୍, ସେ ଲାଟ୍ରିନ୍ ହେବା, ଏନେ ଆମର ବାଥରୁମ୍ ଏଟାଚ୍ ହେଇକିନା ରହେବା। ତ ଏଇଟା ଦେଖିପାରୁଛ ଯେନ୍ଟାକି 4 ନମ୍ବର ସୁଟ୍ ଅଛେ, 4 ନମ୍ବର ସୁଟ୍ ବି ସେ ଟାଇପ୍ର ଅଛେ, ଆଉ ସେଆଡ଼େ କିଚେନ୍ ଅଛେ। ତ ଚାଲ ଉପରକେ ଯାଇକିନା ଦେଖମା, ଯେନ୍ଟାକି G+1, G+3 ଅଛେ। ସୋ ହ୍ୟାଲୋ ଏଭ୍ରିୱାନ୍, ଉପରକେ ଯିମା। ଉପରକେ ଯିବାର ଲାଗି ସିଢ଼ି ଦରକାର। ତ ସିଢ଼ି ଭଲ୍ କରି କେନ୍ତା କରି ବନା, ସିଢ଼ି କେନ୍ତା କରି ବନାସନ୍, ଯଦି ନାଇଁ ବନେଇ ଜାନନ୍ ବୋଲେ ଲିଙ୍କ୍ ଲଗେଇଦେବି, ଯାଇକିନା ଦେଖବେ। ତାର୍ ମେଜରମେଣ୍ଟ କେନ୍ତା କରି କରବେ, କେନ୍ତା କରି ଭାଗ କରବେ, ଆଉ କେତେ ଡିଗ୍ରୀରେ ହେବା ସିଢ଼ି, ଇ ସବୁ ଜାନବାର ଲାଗି ଭିଡ଼ିଓକେ ଟିକେ, ଚ୍ୟାନେଲ୍କେ ଟିକେ ଲାଇକ୍, ସବସ୍କ୍ରାଇବ୍, ସେୟାର କରବା ନିହାତି କରନ୍, ନାଇଁ ଭୁଲନ୍। ବର୍ତ୍ତମାନ ଆମେ ଜାନମା ଏଲିଭେସନ୍। ଦେଖିପାରୁଛ ଯେନ୍ଟାକି ଫ୍ରଣ୍ଟରେ ବାଲକୋନି ଅଛେ, ତ ବାଲକୋନି ତଲେ ଥିଲା ଆଉ ଉପରେ ଥିଲା ବାଲକୋନି, ସେଥିର୍ଲାଗି ଆମକେ ଏଲିଭେସନ୍ ଡିଜାଇନ୍ ଆମେ ବନେଇ ପାରଲେ। ତ ଇ ଟାଇପ୍ରେ ଆମେ ଯଦି ଏଲିଭେସନ୍ ଡିଜାଇନ୍ ବନାବା ଲାଗି ହେଲେ ଆମକେ ବାଲକୋନି ତ ନିହାତି ଦରକାର। ତ ଇଷ୍ଟ ଫେସିଂ ଡିଜାଇନ୍ ପାଇଁ ସଠିକ୍ ଏଲିଭେସନ୍ ଏବଂ ରିଚ୍ ଲୁକ୍ ଦେବା ଲାଗି ଆମକେ ଯେନ୍ଟାକି ବାଲକୋନି ନିହାତି ଦରକାର। ତ ଇ ଟାଇପ୍ରେ ବାଲକୋନି ଦରକାର, ଯେନ୍ଟାକି ଗ୍ଲାସ୍ ୱିଣ୍ଡୋ ଲାଗିପାରବା, ଲାଇଟିଂ ହେଇପାରବା, ଲାଇଟିଂ ଏଫେକ୍ଟ ହେଇପାରବା ରଖମା, ତାପରେ ଅଧିକ ଆକର୍ଷଣୀୟ ଲାଗ୍ବା। ତ ଏମିତି ଘର ଯଦି ବନାଇବାକୁ ଚାହୁଁଛନ୍ତି, ଡିଜାଇନ୍ ଯଦି କରିବାକୁ ଚାହୁଁଛନ୍ତି, ତ ବାଲକୋନି ଆମେ 5 ଫିଟ୍ ଚାରିପଟେ ବଢ଼ାଇବାକୁ ପଡ଼ିବ। ସୋ ଗାଇଜ୍, ଭିଡ଼ିଓ ଭଲ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ କେବେ ନାଇଁ ଭୁଲନ୍, ଆଉ ବେଲ୍ ଆଇକନ୍ ଟିକେ ଦବେଇ ଦେବେ। ସୋ ଗାଇଜ୍, ଏବେ ଆମେ ଜାନମା ବଜେଟ୍। ବଜେଟ୍ ଜାନମା। ତ ଏହି ଘର ତିଆରି କରିବା ପାଇଁ ଆପଣଙ୍କୁ ପ୍ରାୟ 40ରୁ 50 ଲାଖ ବ୍ୟୟ ହେଇପାରେ, ଯେନ୍ଟାକି ଖର୍ଚ୍ଚ ହେଇପାରେ, ଯଦି ଆପଣଙ୍କର ସ୍ଥାନୀୟ ମ୍ୟାଟେରିଆଲ୍ ୟୁଜ୍ କରନ୍ତି, ଯଦି ଲୋକାଲ୍ ମ୍ୟାଟେରିଆଲ୍ ୟୁଜ୍ କରିବେ। ତ ଏହି ଡିଜାଇନ୍ କିପରି ଲାଗିଲା, ଆପଣଙ୍କ ମତାମତ କମେଣ୍ଟ କରନ୍ତୁ ଏବଂ ଆପଣଙ୍କ ଘର ପାଇଁ ଆମେ ଆଉ କ'ଣ ଏଡ଼୍ କରିପାରିବୁ। ଯଦି ଏହି ଭିଡ଼ିଓ ଆପଣଙ୍କୁ ଭଲ ଲାଗିଲା, ତେବେ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ତୁ।